ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାଥି କିଛି ନୂଆ ସୂଚନା ନେଇକିରି, କିଛି ନୂଆ ଖବର ନେଇକିରି। ଯେନ୍ତା ଆପଣମାନେ ଜାଣିଛନ୍ ଯେ ମୁଇଁ ସବୁବେଲେ ସେ ସବୁ ଖବର ନେଇକିରି ଆଏସି ଯେ ଯେନ୍ ସବୁ ଖବର ଆପଣକେ ମୁଖ୍ୟ ଧାରାର ମିଡ଼ିଆ ନି ଦିଏ, ଜାନିକିରି ଲୁକାସି, ଆଉ ଆପଣକେ ମାନେ ସେ ସବୁ ଜିନିଷ୍ ଜାନିକେ ଯେ ନି ଦିଏ। ତାର୍ ସାଙ୍ଗେ ସାଙ୍ଗେ ଆମର୍ ଯେନ୍ ରିଜନାଲ୍ ଚ୍ୟାନେଲ୍ ହଉ କି ରିଜନାଲ୍ ମିଡ଼ିଆ, ସେମାନେ ଯେନ୍ତା ଆପଣକେ ଛୋଟ୍ ଛୋଟ୍ ଇସ୍ୟୁରେ ଆଉ ଉଲଝେଇକିରି ରଖସନ୍, ଆଉ ଯେନ୍ଟା କି ଦେଶ୍ର ବଡ଼୍ ଇସ୍ୟୁ ଆଏ, ଯେନ୍ଟା ଆପଣମାନେ ଜାନବାର୍ କଥା, ସେ ସବୁ ବିଷୟରେ ଆପଣଙ୍କର୍ନୁ ଲୁକାସି ଆଉ ଆପଣକେ ନି ଦିଏ, ସେ ସବୁ ଖବର ମୁଇଁ ନେଇକିରି ଆଏସି। ଆଏଜ୍ ବି ହେନ୍ତା ଗୁଟେ ବିଷୟବସ୍ତୁ ନେଇକିରି ଆଇଛେଁ, ଯେନ୍ଟା କି ଆପଣମାନେ ଜାନୁଛନ୍ ଯେ 2024ର ସାଧାରଣ ନିର୍ବାଚନ ଘୋଷିତ ହେଇଛେ। ଆମର୍ ରାଜ୍ୟରେ ଉଭୟ ବିଧାନସଭା ଓ ସଂସଦ ନିର୍ବାଚନ ଏକା ସାଙ୍ଗେ ହେବା। ନିଶ୍ଚିତ ଭାବରେ ଆମେ ତାର୍ ଉପରେ ଆଏଜ୍ କଥା ହେମା, କିନ୍ତୁ ସର୍ବପ୍ରଥମେ ଆଏଜ୍ ମୁଇଁ ଯେହେତୁ ମାନେ ଫଗୁ ଆଏଜ୍, ମାନେ ଦୋଳ ପୂର୍ଣ୍ଣିମା ଯେନ୍ଟାକି କୁହାଯାଉଛେ ହୋଲି, ସେ ତାର୍ ଲାଗି ଯେନ୍ ଆଏଜ୍ ଆଏ, ହେଥିର୍ ଲାଗି ମୁଇଁ ଆପଣମାନକେ ସବୁ ଶୁଭକାମନା ଜନଉଛେଁ। ନିଶ୍ଚିତ ଭାବରେ ଆରାମରେ ମାନେ ଭଲ୍ ନେଚୁରାଲ୍ କଲର୍ରେ ଆପଣମାନେ ଇ ହୋଲି ଖେଲୁନ୍ ପରିବାର ସହ, ସାଙ୍ଗସାଥି ସହ। ଦର୍ଶକ ବନ୍ଧୁ, ଆଉ ଆମର୍ ପରମ୍ପରା ଯେହେତୁ ଆଏ, ଇଟା ଆମର୍ ହିନ୍ଦୁ ହିସାବରେ ପରମ୍ପରା ଆଏ, ଆମର୍ ଦେଶ୍ର ପରମ୍ପରା ଆଏ, ତ ଇଟା ଭାଇଚାରାର ଗୁଟେ ପର୍ବ ଆଏ। ଓ ସବୁ ମାନେ ଜାତିର ଲୋକ୍, ସେ ମୁସଲମାନ ହଉନ୍, ଖ୍ରୀଷ୍ଟିଆନ ହଉନ୍ କି ହିନ୍ଦୁ ହଉନ୍, ସମସ୍ତେ ଭାଇ ଭାଇ ହିସାବରେ ଆମେ ଦେଖି ଆସିଛୁଁ ଯେ ଇ ପର୍ବକେ ପାଳନ କରି ଆସିଛନ୍। ଆଉ ଆଶା କରେ ଆଗାମୀ ଦିନରେ ବି ଇଟା ଗୁଟେ ଭାଇଚାରାର ପର୍ବ ହେଇକରି ରହୁ। ଦର୍ଶକ ବନ୍ଧୁ, ଏଖେନ୍ ଯିମା ଆମେ ଆଜିର୍ ମୁଖ୍ୟ ବିଷୟବସ୍ତୁ ଉପରେ, ଯେନ୍ତା କି ଆପଣ ଜାନୁଛନ୍ ଯେ ଆମର୍ ଓଡ଼ିଶାରେ ଯଦି କଥା କହେମା ହେଲେ ଏଖେନ୍ ଯେନ୍ତା ବିଜେପି ବାଲେ ତାଙ୍କର୍ ମାନେ ସର୍ବପ୍ରଥମେ ଏମପି ଟିକେଟ୍ ଘୋଷଣା କରିଦେଇଛନ୍ କିଛି ସିଟ୍ରେ, ଆଉ ମାନେ ସବୁ ସିଟ୍ରେ ମେ ବି। ଆଉ ଯେନ୍ତା କି ଭାରତରେ ବହୁତ ଜାଗାରେ ମାନେ ବିଭିନ୍ନ ଦଲ୍ ଘୋଷଣା କଲେନ, କିନ୍ତୁ ଓଡ଼ିଶାରେ ସର୍ବପ୍ରଥମେ ବିଜେପି, ଭାରତୀୟ ଜନତା ପାର୍ଟି ଘୋଷଣା କରିଛେ। ଆଉ ସେ ହିସାବରେ ଆମେ ଦେଖି କାଜେ ଗଲେ ଯେନ୍ତା ମୁଖ୍ୟ ମୁଖ୍ୟ ଅଂଶ ମୁଇଁ ଆପଣକେ କହି ଦଉଛେଁ ଯେ ଏନ୍ତା ଭୁବନେଶ୍ୱରରେ ଅପରାଜିତା ଷଡ଼ଙ୍ଗୀ ଉଠିଛନ୍, ବାଲେଶ୍ୱରରେ ମାନେ ଇଏ ଆପଣଙ୍କର ପ୍ରତାପ ଚନ୍ଦ୍ର ଷଡ଼ଙ୍ଗୀ, ତାନୁ ଆପଣଙ୍କର ସମ୍ବଲପୁରରେ ମାନେ ଧର୍ମେନ୍ଦ୍ର ପ୍ରଧାନକେ ଟିକେଟ୍ ଦିଆଯାଇଛେ। ସେ ହିସାବରେ ଆପଣଙ୍କର ଆମର୍ ସୁନ୍ଦରଗଡ଼ରେ ମାନେ ଜୁଏଲ ଓରାମ ଫେର୍ ଟିକେଟ୍ ପାଇବାରେ ମାନେ ପାଇଛନ୍ କହେଲେ ମାନେ ଯାହା ଜନା ପଡ଼ିଛେ, ସୂଚନା ମିଲଛେ। ଆଉ ଏଖେନ୍ ନିର୍ବାଚନୀ ବିଗୁଲ ବାଜି ଯାଇଛେ ଓଡ଼ିଶାରେ ବି ଗୁଟେ ପ୍ରକାର କହେଲେ, ମାନେ ମେଣ୍ଟ ହେବା, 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 ହେବା କହିକିରି କୁହାଗଲା, କିନ୍ତୁ ମେ ବି ଯେହେତୁ ବିଜେପି ତାର୍ ଟିକେଟ୍ ଘୋଷଣା କରିଦେଇଛେ, ମେ ବି ମେଣ୍ଟ ନି ହୁଏ। କିନ୍ତୁ ଏଖେନ୍ ଆମେ ଦେଖମା ଯେ କେନ୍ ପ୍ରାର୍ଥୀମାନେ କେତେ ମାନେ ଆଜିର୍ ଡେଟ୍ରେ ତାଙ୍କର ଜିତବାର୍ ସମ୍ଭାବନା କେତେ ଅଛେ, ସେଇ ପରିପ୍ରେକ୍ଷୀରେ ମାନେ ଆମେ ଆଜ୍ କଥା ହେମା। ଦର୍ଶକ ବନ୍ଧୁ, ଖାଲି ମୋଟାମୋଟି ଭାବରେ ଆଜିର୍ ଡେଟ୍ ହିସାବରେ ଗୁଟେ ମୁଇଁ ଆକଳନ କରିଛେଁ ଯେ ସେ ହିସାବରେ କାଣା ରିଜଲ୍ଟ ହେତା ଯଦି ଆଜ୍ ଇଲେକ୍ସନ୍ ହେତା। ନିଶ୍ଚିତ ଭାବରେ ମାନେ ଆପଣ ଯଦି ଭୁବନେଶ୍ୱରର କଥା କହେବେ, ମାନେ ଆଜିର୍ ଡେଟ୍ରେ ଯଦି ଇଲେକ୍ସନ୍ ହେତା, ସେଟା ଆପଣ ଅପରାଜିତା ଷଡ଼ଙ୍ଗୀ ସାମ୍ନାଥି ଯେନ୍ସି ବି କ୍ୟାଣ୍ଡିଡେଟ୍ ଥିଲେ, ଅପରାଜିତା ଷଡ଼ଙ୍ଗୀ ନିଶ୍ଚିତ ଭାବରେ ବିଜୟୀ ହେତେ କହିକିରି ମୁଇଁ ଯାହା ଗୁଟେ ଆସେସମେଣ୍ଟ କରିଛେଁ। ସେ ହିସାବରେ ଯେନ୍ତା ପ୍ରତାପ ଷଡ଼ଙ୍ଗୀ କଥା କୁହାଯାଏ ବାଲେଶ୍ୱରରେ, ତାଙ୍କର ଟିକେ ମାନେ ଯେନ୍ସି ବି କ୍ୟାଣ୍ଡିଡେଟ୍ ଉଠଲେ ତାଙ୍କର ସାଙ୍ଗେ ଟିକେ କଡ଼ା ଟକ୍କର ମେ ବି ହେଇପାରେ। କାଏଁଯେ ହୁଏତ ସେ ଜଣେ ବହୁତ ଭଲ୍ ଲୋକ୍, ଆଉ ନିଶ୍ଚିତ ଭାବରେ ହେଲେ ବି କିଛିଟା ମାନେ କମି ରହିଯାଇଛେ ବିଗତ ବର୍ଷମାନରେ, ହେଲେ ମେ ବି ମାନେ କିଛି ଟକ୍କର ହେଇପାରେ। ସେଇ ହିସାବରେ ଆପଣ ଯଦି ଦେଖିବେ ସମ୍ବଲପୁରରେ ଧର୍ମେନ୍ଦ୍ର ପ୍ରଧାନ ଉଠୁଛନ୍ ମାନେ ଏମପି ଲାଗି ବିଜେପି ଆଡ଼ୁ, ଆଉ ନିଶ୍ଚିତ ଭାବରେ ସେନେ ତାଙ୍କର ଲାଗି ଟିକେ କଡ଼ା ପଡ଼ବା, ହେଟା କେହି ମାନେ ମନା କରି ନି ପାରନ୍ କି ଦୋରାଏ ନିନ। ନିଶ୍ଚିତ ଭାବରେ ଯେନ୍ ରାଜନୈତିକ ସମୀକ୍ଷକ ଅଛନ୍, ନିଶ୍ଚିତ ଭାବରେ କହେବେ ଯେ ତାଙ୍କର ଲାଗି ମାନେ କଡ଼ା ହେବା। ସବୁ ଦଲ୍ ଚାହେଁକେ ତାଙ୍କର ପଛେ ପଡ଼ିଯିବେ ଯେ ନି ଜିତୁନ୍ କହିକିରି। ଆଉ ନିଶ୍ଚିତ ଭାବରେ କଡ଼ା ହିଁ ହେବା, ଆଗାମୀ ଦିନ ଥି ଜନା ପଡ଼ବା କାଣା ହେବା କହିକିରି। ସେ ହିସାବରେ ଆମେ ସୁନ୍ଦରଗଡ଼ରେ ଦେଖମା ଯଦି ଦର୍ଶକ ବନ୍ଧୁ, ଆଉ ବେଶୀ ବିଶେଷ କରି ଆମେ ସୁନ୍ଦରଗଡ଼ର କଥା ଲାଗ୍ମା ଯେ ସୁନ୍ଦରଗଡ଼େ ମାନେ ଜୁଏଲ ଓରାମକେ ପୁନର୍ବାର ଟିକେଟ୍ ଦିଆଯାଇଛେ, ଯେନ୍ତା ସେ କହୁଥିଲେ ଯେ, ମାନେ ଯେନ୍ତା କି ସୋସିଆଲ ମିଡ଼ିଆରେ ଆସିଥିଲା ଯେ ଲାଷ୍ଟ ଟାଇମ୍ ଲାଗି ସେ ନିର୍ବାଚନ ଲଢ଼ବେ ଆଉ ତାଙ୍କେ ଟିକେଟ୍ ଦିଆଯାଉ କହିକିରି ପାର୍ଟି ନେ ଦାବି କରିଥିଲେ। ଆଉ ନିଶ୍ଚିତ ଭାବରେ ପାର୍ଟି ତାଙ୍କର କଥାର ସମ୍ମାନ ରଖିଛେ କୁହାଯାଇ ପାରବା। ଆଉ ପାର୍ଟି ତାଙ୍କେ ପୁନର୍ବାର ମାନେ ପ୍ରାର୍ଥୀ ରୂପରେ ଘୋଷଣା କରିଛେ ଆମର ସୁନ୍ଦରଗଡ଼ ଲାଗି। ହୁଏତ ମାନେ ବହୁତ ଲୋକ ସୋସିଆଲ ମିଡ଼ିଆରେ ସକାଲୁ ଦେଖିଲି ଯେ ଯେହେତୁ ବିଜେପିରେ ଜୁଏଲ ଓରାମକେ ଟିକେଟ୍ ଦିଆଗଲା, ମାନେ ପସନ୍ଦ ନି କରୁଛନ୍ କହିକିରି କେତେ ଲୋକ୍ ମାନେ ବିଭିନ୍ନ ଗ୍ରୁପରେ କମେଣ୍ଟ ମାଧ୍ୟମରେ ବି ଜଣାଉଛନ୍ ଯେ ନି ଦେବାର କଥା ଟିକେଟ୍ କହିକିରି। ସେଟା ଦୁସରା କଥା, କିନ୍ତୁ ଟିକେଟ୍ ତ ଏଖେନ୍ ଫାଇନାଲାଇଜ୍ ହେଇଯାଇଛେ। ଆଗାମୀ ଦିନରେ ସେ ନିର୍ବାଚନ ବି ଲଢ଼ବେ, ଆଉ ଆଗାମୀ ଦିନ ଥି ଦେଖାଯିବା ଯେ ମାନେ କାଣା ରିଜଲ୍ଟ ହଉଛେ କହିକିରି। କିନ୍ତୁ ଯଦି ଦେଖିକା ଯେ ପଡ଼ବା, ଯେନ୍ତା କି ମୁଇଁ କହେଲି ବିଭିନ୍ନ ସିଟ୍ର କଥା, ଯେନ୍ତା କି ଭୁବନେଶ୍ୱରନୁ, ବାଲେଶ୍ୱରନୁ ନେଇକିରି ସମ୍ବଲପୁର, ହେନ୍ତା ଆମର ସୁନ୍ଦରଗଡ଼େ ଜୁଏଲ ଓରାମ ଲାଗି ବି ମାନେ କିଛିଟା କଡ଼ା ହେଇପାରେ, କିନ୍ତୁ ଆରାମସେ ବି ଜିତି ଯାଇପାରନ୍। ତାର୍ କାରଣ ଖାଲି ଯେହେତୁ ସୁନ୍ଦରଗଡ଼ର ଆମେ ବିଶେଷ କଥା ହେମା କହିଦେଇଛେଁ, ସେଥିର୍ଲାଗି କହୁଛେଁ, ଯେନ୍ତା କି ଲାଷ୍ଟ ଟାଇମ୍ ମାନେ କୌଣସି ଦଲର ମୁଇଁ ନାଁ ନି ନିଏ, କିନ୍ତୁ ପ୍ରତ୍ୟକ୍ଷ ହଉ କି ପରୋକ୍ଷ ହଉ, ଜୁଏଲ ଓରାମର ଯେନ୍ ମାନେ ଏଗେନଷ୍ଟରେ ନିର୍ବାଚନ ଲଢ଼ୁଥିଲେ, ସେମାନେ ବି ଲାଷ୍ଟ ଟାଇମ୍ରେ ଜୁଏଲ ଓରାମକେ ସପୋର୍ଟ କଲେ ସବୁ ଦଲ ମିଶିକିରି। ନିଶ୍ଚିତ ଭାବରେ ହେଥିଲାଗି ଜୁଏଲ ଓରାମ ଜିତି ଗଲେ। ଆପଣମାନେ ମନେ ଥିବା ଦର୍ଶକ ବନ୍ଧୁ ଆପଣମାନଙ୍କର ଯେ ଆମର ଏଇ ସୁନ୍ଦରଗଡ଼ନୁ ପ୍ରାୟ ରାଜଗାଙ୍ଗପୁର ତକ୍, ମାନେ ରାଜଗାଙ୍ଗପୁର ପାଖାପାଖି ତକ୍ ମାନେ ଜୁଏଲ ଓରାମ ବେଶୀ ଭୋଟ ନି ପାଇ, କିନ୍ତୁ ରାଜଗାଙ୍ଗପୁରନୁ ସିଆଡ଼େ ବଣେଇ ତକ୍ ବେଶୀ ଭୋଟ ପାଇଲେ ଆଉ ନିର୍ବାଚିତ ହେଲେ। ନିଶ୍ଚିତ ଭାବରେ ଯେତେବେଲେ ଗୁଟେ ଜଣେ ଏମ୍ପିକେ ଟିକେଟ୍ ଦିଆଯାଉଛେ, ତାର୍ ହିସାବରେ ସେ ଜିଲ୍ଲାରେ, ସେ ସଂସଦୀୟ କ୍ଷେତ୍ରରେ ମାନେ ବିଧାନସଭାର ବି ଟିକେଟ୍ ଦିଆଯାଉଛେ। ଜୁଏଲ ଓରାମ ବି ତାଙ୍କର ହିସାବରେ ସେତେବେଲେ ମାନେ ଟିକେଟ୍ ଦେଇଥିଲେ ବିଭିନ୍ନ ଲୋକକେ, ତାଙ୍କର ଲୋକମାନକେ। ଆର୍ ନିଶ୍ଚିତ ଭାବରେ ସେ ଲୋକମାନେ ମାନେ ତାଙ୍କର ନିଜର ନିଜର ବ୍ୟବସ୍ଥା କରବାର ହେତୁ ଆମର ଯେନ୍ ସୁନ୍ଦରଗଡ଼ ଅଞ୍ଚଳନୁ ମାନେ ଜୁଏଲ ଓରାମ ମାନେ ଭୋଟଟା କମ୍ ପାଇଲେ। ମାନେ ଆମର ଯଦି ସଦର କୁହାଯାଉ କି ଆପଣଙ୍କର ତଲସରା କୁହାଯାଉ, ଇଭିନ୍ ରାଜଗାଙ୍ଗପୁର ତକ୍ କେ କମ୍ ଭୋଟ ପାଇଲେ, କିନ୍ତୁ ସେ ଦି ତାଙ୍କର ଭୋଟ ସଂଖ୍ୟା ବଢ଼ି ବଢ଼ି ଗଲା ଆଉ ସେ ନିର୍ବାଚିତ ହେଲେ। ହେଥିଲାଗି ଜଣେ ଯଦି ଇଲେକ୍ସନ୍ ଜିତବାରେ ବହୁତ କିଛି ମାନେ ଜିନିଷ୍ ସେ ତାଙ୍କେ ଜିତାବାର୍ ଥି କି ହରାବାର୍ ଥି କାମ୍ କରସି। ମାନେ ସେ ସବୁ ଜିନିଷ୍ ହେଲା ଯେ ଯେନ୍ ବିଧାନସଭା କ୍ଷେତ୍ରରେ ଯେନ୍ ମାନେ ଏମଏଲଏ ମାନେ ଉଠିଥିବେ, ସେମାନେ ସେ ତାଙ୍କର ଦଲର ଏମ୍ପିକେ ସପୋର୍ଟ କରୁଛନ୍ କି ନି, ସେ ହିସାବରେ ମାନେ ଆକଳନ କରାଯିସି। ଆଉ ଯଦି ବିଧାନସଭା କ୍ଷେତ୍ରରେ ଯେନ୍ ବିଧାୟକ ମାନେ, ସରି, ଯେନ୍ ବିଧାୟକ ପ୍ରାର୍ଥୀ ମାନେ ନିର୍ବାଚନ ଲଢ଼ୁଥିବେ, ସେମାନେ ଖାଲି ନିଜର ଚିନ୍ତା କରବେ ବେଲେ ନିଶ୍ଚିତ ଭାବରେ ମାନେ ଏମ୍ପି ସେ ଭୋଟ ସବୁ ପାଇ ନି ପାରନ୍, ଆଉ ଏମ୍ପି ଭୋଟରେ କନଭର୍ଟ ହେଇ ନି ପାରେ। ଲୋକମାନେ ମାନେ ବିଧାୟକ ହିସାବରେ ଜଣକେ ନିର୍ବାଚିତ କରସନ୍, କିନ୍ତୁ ଆପଣଙ୍କର ଏମ୍ପି ହିସାବରେ ଅନ୍ୟ ଜଣକେ ଇଏ ନିର୍ବାଚିତ କରସନ୍, ମାନେ ଦୁସରା ପାର୍ଟିକେ, ସେଇ ସେମ୍ ପାର୍ଟିର ନି କରନ୍। ସେଟା ଗଲା ଥର ନିର୍ବାଚନରେ ଆମର ଇଆଡ଼େ ଦେଖାଯାଇଛେ। କିନ୍ତୁ ଜୁଏଲ ଓରାମକେ ହୁଏତ ମାନେ ଏଖେନ୍ ଆଜି ଡେଟ୍ରେ ସୁନ୍ଦରଗଡ଼ ପ୍ରାୟତଃ ପସନ୍ଦ ନି କରବାର୍, କିନ୍ତୁ ତାଙ୍କର ମୁଖ୍ୟ ଚ୍ୟାଲେଞ୍ଜ ରହିଯାଉଛେ ଏଖେନ୍ ଯେନ୍ ଆଗାମୀ ଦିନରେ ଯେନ୍ ବିଧାନସଭା କ୍ଷେତ୍ର ଗୁଡ଼ାକେ ଆମର ସାତଟା ବିଧାନସଭା କ୍ଷେତ୍ରରେ ଟିକେଟ୍ କାହାକେ ଦିଆଯିବା। କାଏଁଯେ କି ସମସ୍ତେ ଜାଣିଛନ୍, ଜୁଏଲ ଓରାମର ବିନା ଅନୁମତିରେ କି ବିନା ଇଚ୍ଛାରେ ମାନେ ସୁନ୍ଦରଗଡ଼ ଯେନ୍ ସାତଟା ମାନେ ନିର୍ବାଚନ ମଣ୍ଡଳୀ ଅଛେ, ବିଧାନସଭା ନିର୍ବାଚନ ମଣ୍ଡଳୀ, ମାନେ ତାଙ୍କର ଇଚ୍ଛା ବିରୁଦ୍ଧରେ କାହାକେ ଟିକେଟ୍ ନି ଦିଆଯାଏ। ହେଥିଲାଗି ଆଗାମୀ ଦିନରେ ସେ ଜିତବେ କି ହାରବେ, ସେଟା ମାନେ ନିର୍ଣ୍ଣୟ କରବା ସେ ସବୁ ଟିକେଟ୍ ଦେବାର ପ୍ରକ୍ରିୟା ଆଉ କାହାକେ ଟିକେଟ୍ ଦିଆଯାଉଛେ। ଯେନ୍ତା ମୁଇଁ କହେଲି ଦର୍ଶକ ବନ୍ଧୁ ଯେ ଗଲା ଥର ଆମର ଅଞ୍ଚଳନୁ ମାନେ ତାଙ୍କର ଭୋଟଟା କମିଗଲା, ବିଜେପିର ଭୋଟଟା କମିଗଲା। ନିଶ୍ଚିତ ଭାବରେ ସିଆଡ଼େ ଆପଣଙ୍କର ରାଜଗାଙ୍ଗପୁରନୁ ସିଆଡ଼େ ବେଶୀ ଭୋଟ ପାଇଲେ, ଇଭିନ୍ ବଣେଇରେ ବି ବେଶୀ ଭୋଟ ପାଇଲେ। ନିଶ୍ଚିତ ଭାବରେ ସେଟା ମାନେ ରାଜନୀତି ଯେନ୍ ମାନେ କରୁଛନ୍, ସେଟା ଜାଣିଥିବେ ଯେ କେନ୍ତା ମାନେ ପ୍ରତ୍ୟକ୍ଷ ଭାବରେ ନି ହେଲେ ବି ପରୋକ୍ଷ ଭାବରେ ଲୋକ୍ ମାନେ ଆଉ ବିଭିନ୍ନ ଦଲର ନେତା ମାନେ, ଦୁସରା ଦଲର ନେତା ଥିଲେ ବି କେନ୍ତା ଜଣେ ନେତାକେ ସପୋର୍ଟ କଲେ ସେ ହିସାବରେ ସେ ଜିତିସନ୍। ଯେନ୍ତା ଜୁଏଲ ଓରାମ ମାନେ ଉଦାହରଣ, ସେ ସମୟରେ ଗଲା 2019 ନିର୍ବାଚନରେ ଯେନ୍ତା ଜିତଲେ, ବହୁତ ଲୋକ୍ ମାନେ, ତାଙ୍କର ବିରୋଧୀ ଦଲର ଲୋକ୍ ମାନେ ପଇସା ଖାଇକିରି ଚୁପ୍ ରହିଗଲେ, ଆଉ କି କାଣା ଦୁସରା ଏଗ୍ରିମେଣ୍ଟ ହେଇଥିବା ତାଙ୍କର ଭିତରେ, ଆଉ ସେ ହିସାବରେ ଚୁପ୍ ରହିଗଲେ, ଯେହେତୁ ଜୁଏଲ ଓରାମ ଜିତବାରେ ମାନେ ଜିତି ପାରଲେ କହୁନ୍ ସେଟା। ଏଖେନ୍ ବି ସେଇ ଜିନିଷଟା ଗଣିତଟା ସେ ଯେହେତୁ ଜୁଏଲ ଓରାମ ଜାଣିଛନ୍, ଆଗାମୀ ଦିନରେ ବି ଆପ୍ଲାଏ କରବେ। କିନ୍ତୁ ଯେ ବିଜେଡି ଦେଖୁନ୍, ଏତ୍କି ବରଷ ଶାସନ କରଲା ବାଦ ବି ଆମର୍ ଇନେ ସୁନ୍ଦରଗଡ଼େ ମାନେ ଏମଏଲଏ ହେଇ ନି ପାରବାର୍। ଇଟା ମାନେ ବିଜେଡି ବି ହୃଦୟଙ୍ଗମ କରୁଛେ, ହେଲେ ବିଜେଡି ବି ସେ ହିସାବରେ ଟିକେଟ୍ ଦେଇପାରେ। କିନ୍ତୁ ଉଭୟ ଆପଣ ଦେଖବେ ମାନେ ବିରୋଧୀ ଦଲ୍ ମାନକେ, କାହାରି ମୁଇଁ ନାଁ ନି ନିଏ, ସୁନ୍ଦରଗଡ଼ରେ ନଜିର ଅଛେ ଯେ ମାନେ ବିଭିନ୍ନ ଦଲର ନେତାମାନେ ପଏସା ଖାଇକରି ଚୁପ୍ ରହି ଦେଇଛନ୍, ଇଲେକ୍ସନରେ ହାତ ବାନ୍ଧିକରି ବସି ଦେଇଛନ୍। ଆଉ ଆଜି ଡେଟ୍ରେ ସେମାନେ ଆଗ ଧାଡ଼ିର ନେତା ହେଇଯାଇଛନ୍ ତାଙ୍କର୍ ଦଲରେ, ଆଉ ଟିକେଟ୍ ଆଶାୟୀ କହିକରି ବି ଯାଇକରି ସେମାନେ ଲବି କରୁଛନ୍। ହୁଏତ ଆଗାମୀ ଦିନରେ ବିଧାନସଭା କ୍ଷେତ୍ର ମାନକେ ବି ତାଙ୍କେ ଟିକେଟ୍ ମିଲିଯିବା। ଯେନ୍ ମାନେ କି ମାନେ ବିଗତ ଦିନରେ ମାନେ ଆରାମରେ ପଏସା ଖାଇକରି ବସି ଯାଇଥିଲେ ହାତ ଯୁଡ଼ିକରି, ଆଉ ପାର୍ଟିର ଏମପିକେ ବି ନି ଜିତାବାର ମୁଖ୍ୟ କାରଣ ମାନେ ଗ୍ରହଣ କରିଥିଲେ। ହୁଏତ ଏଇ ସବୁ ତଥ୍ୟ ଆପଣଙ୍କ ସାମ୍ନାଥି କେହି ଆନିକରି ନି ରଖନ୍। କିଛିଟା ଡର ରହୁଛେ କି ମାନେ ନିରପେକ୍ଷ ଭାବରେ ଆପଣଙ୍କର ସାମ୍ନାଥି ସତ୍ କଥା ନି ରଖନ୍। କିନ୍ତୁ ହେଲେ ବି ଆପଣ ଜାନିକରି ରଖୁନ୍, ଏସବୁ ଘଟଣାବଳୀ ସୁନ୍ଦରଗଡ଼ରେ ଘଟୁଛେ। ନିଶ୍ଚିତ ଭାବରେ ଆପଣମାନେ ସମସ୍ତେ ଜାଣିଛନ୍, କିନ୍ତୁ ଇଟା ମୁଖ୍ୟ ଧାରାର ନ୍ୟୁଜ୍ ପେପର ହଉ କି ମୁଖ୍ୟ ଧାରାର ନ୍ୟୁଜ୍ ଚ୍ୟାନେଲ୍, ଯେନ୍ଟାକି ମୁଖ୍ୟ ଧାରାର ମିଡ଼ିଆ ଆପଣଙ୍କର ସାମ୍ନାଥି ଇ ପ୍ରକାର ବିଶ୍ଳେଷଣ ନି ଆନେ ଯେ କାଁଜେ ଜୁଏଲ ଓରାମ ଜିତଲେ କି କାଁଜେ ମାନେ ଦୁସରା ପାର୍ଟିର ମାନେ ଏମପି ହାରଲେ, ଆଉ ଯେନ୍ ଯେନ୍ କ୍ଷେତ୍ରରେ ମାନେ ଯେନ୍ ଏମଏଲଏ ସବୁ ଜିତିଛନ୍, ତାର୍ କାରଣ କାଣା ଏ। ନିଶ୍ଚିତ ଭାବରେ ଆପଣମାନେ ଜାନି ପାରୁଥିବେ ଯେ କେନ୍ କେନ୍ ମାନେ ହାତ ବାନ୍ଧିକରି ବସଲେ ଆଉ କେନ୍ ମାନେ ତାଙ୍କର୍ ପାର୍ଟି ଏଗେନଷ୍ଟ କାମ କରଲେ ଆଉ ସେନର୍ ବିଧାୟକ ନି ଜିତେଇ। ସେଟା ନିଶ୍ଚିତ ଭାବରେ ଆପଣ ଜାନୁଛନ୍ ଯେ କେନ୍ ଲୋକ୍ ପଏସା ଖାଇକରି ହାତ ବାନ୍ଧିକରି ବସିଥିଲା, କିଏ ନିଜର ମାନେ ସାଇଲେନ୍ସ ହେଇଗଲା କୌଣସି ଡିଲ୍ କରିକରି। ନିଶ୍ଚିତ ଭାବରେ ଆପଣମାନେ ଏଇଟା ସବୁଦିନ ଜାନୁଛନ୍। ଆଗାମୀ ଦିନ ବି ଯେନ୍ତା ଯଦି ହେବା ଏନ୍ତା, ଯେତେବେଲେ ବିଧାନସଭା କ୍ଷେତ୍ରର ଟିକେଟ୍ ସବୁ ଦିଆଯିବା, ବିଶେଷ କରି ଆମର ସୁନ୍ଦରଗଡ଼ର ସାତଟା ବିଧାନସଭା କ୍ଷେତ୍ରର, ନିଶ୍ଚିତ ଭାବରେ ଆପଣଙ୍କ ସାମ୍ନାଥି ମୁଇଁ ତଥ୍ୟ ଆନିକି ରଖିଦେବି ଯେ ଅତୀତରେ କେନ୍ କେନ୍ ନେତାମାନେ ପଏସା ଖାଇକରି ହାତ ବାନ୍ଧିକରି ବସି ଦେଇଥିଲେ, ଆଉ ଏଖେନ୍ ସେମାନେ ଟିକେଟ୍ ଲବି କରୁଛନ୍ ସେହି ପାର୍ଟି ଆଡ଼ୁ, ଯେନ୍ ଦୁସରା ବିପକ୍ଷକେ ଜିତେଇକା ଯେ ସେମାନେ ସେ ପଏସା ଖାଇକରି ବସି ଦେଇଥିଲେ, ଏଖେନ୍ ସେ ପାର୍ଟି ଲାଗି ସେମାନେ ଟିକେଟ୍ ଆଶାୟୀ ହେଇଛନ୍। ହୁଏତ ମାନେ ଆପଣଙ୍କର ସୁପ୍ରିମୋ ଜାଣିଥିବେ ତାଙ୍କର ଦଲର ଯେ ଇମାନେ ଏନ୍ତା ସବୁ କରିଛନ୍ କହି। ନିଶ୍ଚିତ ଭାବରେ ମୋର୍ ସୂଚନା ଅନୁସାରେ ସବୁ ଦଲର ସୁପ୍ରିମୋ ମାନେ ଜାଣିଛନ୍ ଯେ କିଏ କିଏ ପଏସା ଖାଇକରି ହାତ ବାନ୍ଧିକରି ବଇଥିଲେ। ହୁଏତ ତାଙ୍କେ ଟିକେଟ୍ ନି ଦିଅନ୍ତ ଏଖେନ୍, ହୁଏତ ମଜବୁରି ଥି, ମାନେ ରାଜନୀତିକ ମଜବୁରି ବି ବହୁତ କିଛି କହେସି ଆଉ କରସି, ସେ ହିସାବରେ ଟିକେଟ୍ ବି ଦେଇଦେବେ। କିନ୍ତୁ ଆଗାମୀ ଦିନ ଥି ଯେନ୍ ମାନେ ପଏସା ଖାଇକରି ବସିଥିଲେ, ସେ ନେତାମାନେ ନିଜେ ଯେତେବେଲେ ଟିକେଟ୍ ପାଇବେ, ସେତେବେଲେ ସେମାନେ ଯେନ୍ ନିର୍ବାଚନ ଲଢ଼ବେ, କେତେ କଡ଼ା ଏ ସେମାନେ ଜାନି ପାରବେ ଯେ, ଆଉ ସେମାନେ ହସୁଥିବେ ଯେ ଆମେ ଯେନ୍ ପାର୍ଟିର ମାନେ ବିଦ୍ରୋହ କରନୁ ଆଉ ଚୁପଚାପ ବସିଦେଲୁ, ସେ ପାର୍ଟି ହମକେ ଟିକେଟ୍ ଦେଲା କହିକିରି ବି କହେବେ। ନିଶ୍ଚିତ ଭାବରେ ଆପଣମାନେ ଭାବୁଥିବେ ଯେ କାହାର ନାଁ କହୁ କହିକି, କିନ୍ତୁ ମୁଇଁ ନାଁ କାହାରି ନି କହେ। ନିଶ୍ଚିତ ଭାବରେ ସମସ୍ତଙ୍କର ଆତ୍ମା ଅଛେ। ଯେନ୍ ମାନେ ପଏସା ଖାଇକିରି ଆରାମସେ ହାତ ବାନ୍ଧିକିରି ବସିଛନ୍ ଆଉ ଆଗାମୀ ଦିନ ଥି ବସବେ, ସେଟା ନେତା ହଉ କି କର୍ମୀ ହଉ, ଆଉ ସେମାନେ କହେବେ ଯେ ମୁଇଁ ଇ ପାର୍ଟିର ଆଏ, ସେ ପାର୍ଟିର ଆଏ, ହେଟା ମାନେ ମିଛ୍ କଥା ଏ। ପଏସାର ସାମ୍ନା ଥି ଆଜି ଡେଟ୍ ଥି କମ୍ ସେ କମ୍ ସୁନ୍ଦରଗଡ଼ ତ ଆମେ କହିକେ ଯେ ପାର୍ମା ଯେ ମାନେ ଇ ପ୍ରକାର ଘଟଣାବଳୀ ହଉଛେ, ଯେନ୍ଟା କି ଆମେ ଆଁଖ୍ ସାମ୍ନା ଥି ଦେଖୁଛୁଁ। ନିଶ୍ଚିତ ଭାବରେ ବିଭିନ୍ନ ଦଲ, ସେଟା ବିଜେପି ହଉ, କଂଗ୍ରେସ ହଉ କି ବିଜେଡି ହଉ, ତାଙ୍କେ ଗୁଟେ ମୁଖ୍ୟ ଚ୍ୟାଲେଞ୍ଜ ଆସିଯାଇଛେ ଯେ ଆଗାମୀ ଦିନ ଥି ସେମାନେ କାହାକେ ଟିକେଟ୍ ଦେବେ, ଯେ ଏନ୍ତା ଲୋକକେ ଟିକେଟ୍ ଦେବେ ଯେ ମାନେ ସେ ସମସ୍ତେ ସେମାନକେ ଗ୍ରହଣ କରିପାରୁଥିବେ ସେ ବ୍ୟକ୍ତିକେ, କି ମନଇଚ୍ଛା ପାର୍ଟି ଥୋପି ଦେବା ଗୁଟେ ନେତାକେ ଯେ ଇମାନକେ ଟିକେଟ୍ ଦଉଛୁଁ ଆମେ, ଆପଣ ଯେନ୍ତା କରି ସପୋର୍ଟ କରୁନ୍। ଉଭୟ ମାନେ ହେନ୍ତା ହେଇଛେ ବିଗତ ଦିନ ଥି ବି, ଯେନ୍ତା ଆପଣଙ୍କର ମନେ ଥିବା ଯେ କଂଗ୍ରେସ ନୁ ଗଲେ ଆମର ଯୋଗେଶ ସିଂ, ଆପଣଙ୍କର ବିଜେଡିକେ ତାଙ୍କେ ଟିକେଟ୍ ଦିଆଗଲା। ନିଶ୍ଚିତ ଭାବରେ ସେଇ ହିସାବରେ ବିଜେଡି ନୁ ଗଲେ ଆପଣଙ୍କର ବିଜେପିକେ କୁସୁମ ଟେଟେ, ସେ ତାଙ୍କେ ସାଙ୍ଗେ ସାଙ୍ଗେ ଟିକେଟ୍ ଦିଆଗଲା, ସେ ନିର୍ବାଚିତ ବି ହେଲେ। ଇଟା ଇତିହାସ ରହିଯାଇଛେ, ମୁଇଁ କିଛି ନୂଆ କଥା ନି କହବାର୍। ହଁ, ନୂଆ ଏଖେନ୍ ହେଇପାରବା ଯଦି ବିଜେଡି, ବିଜେପି ହଉ କି କଂଗ୍ରେସ, ସେମାନେ ଏଖେନ୍ ଭାବବେ ଯେ ଆମେ ଗୁଟେ ଭଲ୍ ଲୋକ୍ ଆମର୍ ସୁନ୍ଦରଗଡ଼ ଥି ଦଉଁ, ମାନେ ବିଧାନସଭା କ୍ଷେତ୍ର କଥା କହୁଛେଁ କି ଏଖେନ୍ ଏମପି ବି କଥା କହୁଛେଁ କି କାଁଜେ କି ଆପଣଙ୍କର ଗୁଟେ ପାର୍ଟି ଖାଲି ଆପଣଙ୍କର ପ୍ରାର୍ଥୀ ଘୋଷଣା କରିଛେ। ସେଇ ହିସାବରେ ଯଦି ଭଲ୍ ଲୋକ୍ ଦେବେ, ଯେ ମାନେ ବିନା ଦାଗ ବାଲା ଭଲ୍ ଲୋକ୍ ଦେବେ, ନିଶ୍ଚିତ ଭାବରେ ଜୁଏଲ ଓରାମ ଲାଗି ବି ଚ୍ୟାଲେଞ୍ଜ ହେଇଯିବା ଜିତବାରଟା। ଆଉ ନିଶ୍ଚିତ ଭାବରେ ଲୋକମାନେ ବି ଚିନ୍ତା କରବାର୍ କଥା, ଯେନ୍ ମାନେ ବି ଜିତି ଆଏସଛନ୍, ସେମାନେ ଆପଣକେ କାଣା ଦେଇଛନ୍, ଆଉ ଆପଣଙ୍କର ଯେନ୍ ବେକାର ଯୁବକ ଯୁବତୀ ଅଛନ୍, ସେମାନେ କାଣା ପାଇଛନ୍, ନିଶ୍ଚିତ ଭାବରେ ସେମାନେ ଜାନବାର୍ କଥା। ଆମର୍ ଲୋକ୍ ବି ଜାନବାର୍ କଥା କାଣା ସୁବିଧା ସୁଯୋଗ ପାଇଛନ୍ କହିକିରି। ଆଉ ସେ ହିସାବରେ ଆକଳନ କରବାର୍ କଥା ଆଗାମୀ ଦିନ ଥି ମାନେ ସେ ହିସାବରେ ଭୋଟ ଦେବାର କଥା। ନିଶ୍ଚିତ ଭାବରେ ଭୋଟଟା ବ୍ୟକ୍ତିଗତ ଆଏ, ଯିଏ ଯାହାକେ ଦେଇପାରେ। କିନ୍ତୁ ଆପଣ ଚିନ୍ତା କରୁନ୍, ମାନେ ସରକାର ମାନେ ବିଭିନ୍ନ ଯୋଜନା ବି କରୁଛନ୍, କିନ୍ତୁ ଗୁଟେ କଥା କହେବି, ଆମ ରାଜ୍ୟ ସରକାର ଯେନ୍ ବିଭିନ୍ନ ପ୍ରକଳ୍ପ ସବୁ କରିଛନ୍, ସମସ୍ତଙ୍କେ କାମ ଦେଇଛନ୍। ନିଶ୍ଚିତ ଭାବରେ ସ୍ୱାସ୍ଥ୍ୟ ନୁ ଶିକ୍ଷା କ୍ଷେତ୍ରରେ ମାନେ ପୁରା କ୍ରାନ୍ତି ହିସାବରେ ବୈପ୍ଳବିକ ଚେଞ୍ଜ ହେଇଛେ, ମାନେ ଆଉ ଭଲ୍ କାମ ସବୁ ହେଇଛେ ନିଶ୍ଚିତ ଭାବରେ। କିନ୍ତୁ ଯେନ୍ତା କି ଆମର ବିଦ୍ୟୁତ କ୍ଷେତ୍ରରେ, ବିଦ୍ୟୁତ ବିତରଣ କ୍ଷେତ୍ରରେ ସରକାର ଫେଲ୍ ମାରିଛେ। ନିଶ୍ଚିତ ଭାବରେ ସରକାର ଘରୋଇ କମ୍ପାନୀ ମାନକେ ସେନେ ଆଘେ କରିଛେ, ଯେହେତୁ ମାନେ ଏତ୍କି ଭଲ୍ ସରକାର ମାନେ ବିଦ୍ୟୁତ ବିତରଣ ନିଜର ହିସାବରେ କାଁଜେ କରି ନି ପାରେ, ନିଜେ ସରକାରୀ ହିସାବରେ କାଁଜେ କରି ନି ପାରେ? ଇଟା ମାନେ ଗୁଟେ ପ୍ରଶ୍ନ, ଆପଣ ନିଜେ ଚିନ୍ତା କରୁନ୍ ଦର୍ଶକ ବନ୍ଧୁ। ନିଶ୍ଚିତ ଭାବରେ ଆପଣଙ୍କର ଯେନ୍ ଏଇখান ନିର୍ବାଚନ ଚାଲିଛେ, ବହୁତ କିଛି କଥା ସାମ୍ନାକେ ଆସ୍ବା। ଆଉ ନିଶ୍ଚିତ ଭାବରେ ବିରୋଧୀ ଦଲ ଯଦି ନି କହେଲେ ବି, ଯେନ୍ଟା ସ୍ଥାନୀୟ ମୁଦ୍ଦା ଏ କି ଯେନ୍ଟା ଜାତୀୟ ମୁଦ୍ଦା ଏ, ଯେନ୍ଟା କି ଇଲେକ୍ଟ୍ରାଲ ବଣ୍ଡ କଥା କହୁତ୍ କି ମଣିପୁର କଥା କହୁତ୍ କି ଆପଣଙ୍କର ଲେହ ଲଦାଖ କଥା କହୁତ୍, ମୁଇଁ ଆପଣଙ୍କର ସାମ୍ନାଥି ନେଇକିରି ଆଉଥିବି। ଆଜ୍ ଯେହେତୁ ବିଜେପି ପ୍ରଥମ ଘୋଷଣା କରିଦେଲା ଏମପି ସିଟ୍ ସବୁ, ମୁଇଁ ଆପଣଙ୍କର ସାମ୍ନାଥି ଭିଡ଼ିଓଟା ନେଇକିରି ଆଇଲି। ନିଶ୍ଚିତ ଭାବରେ ଆପଣମାନେ ମୋର୍ ସହ ଯୁଡ଼ି ହେଇକିରି ରହୁନ୍। ଆଉ କେନ୍ ପ୍ରାର୍ଥୀ ଜିତବାର ସମ୍ଭାବନା କେତେ ଆଏ, ଆଉ କେନ୍ ପ୍ରାର୍ଥୀ କେନ୍ ହିସାବରେ ନିର୍ବାଚନ ଲଢୁଛେ, ମୁଇଁ ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ଆପଣଙ୍କର ସାମ୍ନାଥି କହେବି। ଯିବାର ଆଗରୁ ଫେର୍ କହେବି ଦର୍ଶକ ବନ୍ଧୁ, ଏଖେନ୍ ବି ଟାଇମ୍ ଅଛେ। ପାର୍ଟିମାନେ ଯଦି ଠିକ୍ ଲୋକକେ ଟିକେଟ୍ ଦେଇଦେବେ, ହେଲେ ନିଶ୍ଚିତ ଭାବରେ ଯେନ୍ ଯେନ୍ ରାଜନୈତିକ ସମୀକ୍ଷକ କି ବିଶେଷଜ୍ଞମାନେ ବି ଚିନ୍ତା କରୁଛନ୍ ଯେ ମାନେ କେନ୍ତା ହେବା ନିର୍ବାଚନ, ସମସ୍ତଙ୍କର ଅଙ୍କ କଷା ଫେଲ୍ ହେଇଯିବା। ନିଶ୍ଚିତ ଭାବରେ ଆଗାମୀ ଦିନଥି ଦେଖାଯିବା ଯେ ଯେନ୍ ରାଜନୈତିକ ଦଲମାନେ, ମାନେ ସେଟା ବିଜେଡି ହଉ, କଂଗ୍ରେସ ହଉ, ବିଜେପି ହଉ, ସିପିଆଇଏମ୍ ହଉ ୟା ଅନ୍ୟ କୌଣସି ପାର୍ଟି ହଉ, ସେମାନେ କାହାକେ ଟିକେଟ୍ ଦଉଛନ୍? ବେଦାଗ ଲୋକକେ ଟିକେଟ୍ ଦଉଛନ୍, ପୁଞ୍ଜିପତିକେ ଟିକେଟ୍ ଦଉଛନ୍, ୟା ଯିଏ ମିଛ୍ କଥା କହିକିରି ପଏସା କମଉଛେ, ସେନ୍ତା ଲୋକକେ ଟିକେଟ୍ ଦେବେ। ସେଟା ଆପଣ ଚିନ୍ତା କରବେ ଦର୍ଶକ ବନ୍ଧୁ, କେନ୍ ପାର୍ଟି କେନ୍ତା କାମ କରୁଛେ। ମୋର୍ କାମ ହେବା ଆପଣଙ୍କର ସାମ୍ନାଥି ସବୁ ଜିନିଷ୍ ଆନିକିରି ରଖିଦେବା ନିର୍ଭୀକ ଭାବରେ, ନିରପେକ୍ଷ ଭାବରେ। ଆପଣ ଚିନ୍ତା କରୁନ୍ କାହାକେ ଭୋଟ ଦେବେ। ଆଉ ଯେତ୍କି କହେବି, ଯିବାର ଆଗରୁ ଫେର୍ କହେବି, ଭିଡ଼ିଓ ସବୁ ଭଲ୍ ଲାଗୁଛେ ହେଲେ ବହୁତ ମାତ୍ରାରେ ଇଟାକେ ସେୟାର କରୁନ୍, ଫେସବୁକ୍ରେ ବି, ୟୁଟ୍ୟୁବ୍ରେ ବି। ଆଉ ୟୁଟ୍ୟୁବ୍ ଭିଡ଼ିଓ ଆଉ ଫେସବୁକ୍ ଭିଡ଼ିଓକେ ଆପଣଙ୍କର ହ୍ୱାଟ୍ସଅପ୍ ମାଧ୍ୟମରେ ଆଉ ଚିତ୍ ପରିଚିତ ଲୋକକେ ପଠାନ୍ତୁ ଆଉ ସେୟାର କରୁନ୍। ଆଉ ମୋର୍ ଚ୍ୟାନେଲ୍ ଯେନ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।